ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ସମସ୍ତେ ବହୁତ ଭଲରେ ଥିବ। ମୁଇଁ ବି ଭଲ୍ ଅଛେଁ, ଫିଟ୍ ଆଣ୍ଡ ଫାଇନ୍ ଅଛେଁ। ଇଟା ଦେଖୁନ୍, ମୁଇଁ ମର୍ଣ୍ଣିଂରୁ ବ୍ଲଗ୍ ଷ୍ଟାର୍ଟ କରିଥିଲି, ଇନକା ଟାଇମ୍ ହଉଥିଲା 10। ଆଉ ଇଟା ଦେଖୁନ୍, ମୁଇଁ ଆଉ ଆର୍ସି ଇଟା ଯାଉଥିଲୁ ମୋର୍ ମାଇକେ ନେଇ ଗାନ୍ଧୀ ଛକ୍। ଆମର ଇନ ଗୁଟେ କାମଘରଟେ ଅଛେ, ତ ସେଥିଲାଗି ବସ୍ ଇଟା କାମଘର ଆସୁଥିଲେ। ତ ଇଟା ମୁଇଁ ଆଉ ଆର୍ସି କରି ଯାଇଥିଲୁ। ଆର୍ସି ତ 2 ଦିନ ହେଲାନ ଆସିଛି, କାଏଁଯେ କି ଆମର୍ ବାବୁର ଗୁରସ୍ ନି ମିଲଥାଏ ଇନକା, ତାପରେ ଡବା ଗୁରସ୍ ପିଇସି। ତ ଗୁରସ୍ ନି ମିଲଥାଏ ଆମର୍ ଗାନ୍ଧୀ ଛକ୍ ଏରିଆରେ ଯେନ୍ଟା ପିଇସି। ତାପରେ ତ ଝାରସୁଗୁଡ଼ାରେ ମିଲଲା, ତ ସେଇଟା ଧରିକିନା ଆସିଥିଲା। ତ 2 ଦିନ ହେଲାନ ସେ ଆସିଛି। ଆଉ ଆଜକା ବହୁତ ଦିନ ପରେ ଖରା କରିଛେ, କମ୍ ସେ କମ୍ 21-22 ଦିନ ତ ହେଇଯାଇଥିବା ପୁରା। ତ ଇନକା ଖରା କରୁଥିଲା ବେଲେ ଟିକେ ଗରମ ବି ଲାଗୁଥିଲା ଆଉ ଭଲ୍ ବି ଲାଗୁଥିଲା, କାଏଁଯେ କି ଏତେ ଦିନ ପରେ ଖରା କରିଛେ। ଆଉ ବର୍ଷା ମାସେ ତ କେନ୍ତା କେଚ୍ କେଚ୍ ଲାଗ୍ସି, ଆପଣମାନେ ଜାନିଥିବେ। ତ ଇନକା ଦେଖୁନ୍, ଆମେ ଗାନ୍ଧୀ ଛକ୍‌କେ ପହଞ୍ଚି ଗଲୁ ଆଉ ଇନକା ଘିନୁଥିଲେ ମୋର୍ ମାଇ ମିଠା। ତାରପରେ ଫିର୍ ଇଟା ଦେଖୁନ୍, ମୋର୍ ବେଟାକେ ଇନ ଘରକେ ଆସ୍ଲୁ କି ଇନ ଝୁମରି ପଡୁଛେ। ଆଉ ଆଜିକେ ତାପରେ ଭାଗବେ, ଏନ୍ତେ 1 ୱିକ୍ ହେଇଗଲାନ ତାଙ୍କ ଘର୍ ଆସ୍ବାର୍। ତ ଆଜିକେ ମୋର୍ ଝିଅ ଘରକେ ସେନ୍କେ ପଲାବେ। ଆଉ ବହୁତ ଇନ ଦୁଃଖ ବି ଲାଗୁଥିଲା, ଏତେ ଦିନ ପରେ ଆସିଥିଲା, ପହେଲା ଆସିଥିଲା ଆମର୍ ଘରକେ, ତ ମାନେ ଟିକେ କାନ୍ଦ ବି ଲାଗୁଥିଲା। ଇନକା ଦେଖୁନ୍, ଇନ 3, 3:30 ଆଡ଼େ ହେଇଯାଇଥିଲାନ। ଇନ ଭୁଜି ଭୁଜା ଖାଇ ସାରିକିନା ଇଟା ତାପରେ ପଲଉଥିଲେ ଏଛେନକା। ଆଉ ଆମେ ଇନ ନା ସବେ ଇମୋସନାଲ୍ ହେଇଯାଇଥିଲୁ, କାନ୍ଦି ବି ପକାଲୁ। ଆଉ ଇନ ମୋର୍ ଝିଅ, ମୋର୍ ମାଉସୀ ଆଉ ମୋର୍ ମାଇ ଘରେ ସମସ୍ତେ ଆସିଥିଲେ କାମଘର। ତ ଇଟା ତାପରେ ପଲଉଥିଲେ, ତାପରେ ଗାନ୍ଧୀ ଛକନୁ କେନ୍ତା କେନ୍ତା ଯିବେ ସେମାନେ। ଆଉ ଇନ ଦେଖୁନ୍, ମୋର୍ ଝିଅ ଘରେ ସମସ୍ତେ ଆସିଥିଲେ। ତ ଫ୍ରେଣ୍ଡସ୍, ଭିଡ଼ିଓକୁ ପୁରା ଲାଷ୍ଟ ଯାକ ଦେଖବେ ଆଉ ଏନ୍ଜୟ କରବେ। ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି କେହି ନି ଭୁଲବେ। ଆଉ ନିଜ ନିଜର ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଚାଲୁନ୍ ଦେଖମା କେନ୍ତା କାଣା କଲୁ ଯେ ଆଗଦେ ଆଗଦେ ଆପଣମାନଙ୍କୁ ଦେଖଉଛେଁ। ବାବୁ ରେ, ବାବୁ ରେ। ଯା। ଦେଖଲା, ଦେଖଲା। କିଛି ନି। ବାଏ ବାଏ। ଦିଅ, ଟିକେ ଦିଅ। କେତେ ପୁରା ବେଲେ କହେ ଧରି ନି ପାରଲୁ। ଏ ମଞ୍ଜା କେବେ, ଏ ବାବା। ଆମ ନିନି ଧରବାର୍ ଲାଗି ଦେଲି ବେନା। କଥା ନ ଖାଇବା, ଆମେ ଶୁନି ଯାଉ। ହଁ। ଜରି ଯିବା ତାକେ। ଛୁଆ ଲାଗି। ଉଠବ ବାବୁ, ଏଖନକେ କାଏଁ ନି ଉଠବା? ଆଉ ଦୁଇଟା ଖିଚବା। ନି ଜାନତେ ଗାଡ଼ି, ମାନେ ଗାଡ଼ି କରିକି ଯାଇଛନ୍। ତାରପରେ ଫିର୍ ଏନକା ଦେଖଲି ବାବୁ ଘରେ ଭାଗଲେ। ଆଉ ଆଜିକା ଆମେ ଏ ସିଣ୍ଟେକ୍ସରେ ଏକ ସିଣ୍ଟେକ୍ସ ପୁରା ପାଏନ୍ ଭରିଥିଲୁ, ଲେକିନ୍ ନଲ୍ ମାନକେ ବାହାରୁ ନି ଥିଲା, ଆମେ କିଛି ପାଏନ୍ ବି ୟୁଜ୍ ନି କରି। ତ ଯାଇକିନା ଏନ୍ତା ମୋର୍ ଭାଇକେ ଯେନ୍ତା ଉପରକେ ଚଘାଲୁ, ଦେଖଲା ବେଲେ ଯେ ସିଣ୍ଟେକ୍ସରେ ପାଏନ୍ ନିନ। ଆମେ ଯେ କାଣା ହେଇଗଲା ବୋଲିକିନା, ମାନେ ମଇଲା ମୁଲି ଜାମ୍ ହେଇଯାଇଛେ କାଏଁ ବୋଲି ଭାବୁଥିଲୁ, ବାକି ଦେଖଲା ବେଲେ ଯେ ସିଣ୍ଟେକ୍ସରେ ପାଏନ୍ ନିନ। ଇଆଡ଼େ ଆସିକିନା ଦେଖଲି ଯେ ମୋର୍ ଭାଇ ପୁରା ଆମ୍ ଗଛକେ ଚଘିକିନା ଇଟା ସବୁ ଆମ୍‌କେ ତୁଲି ପକଉଛେ। ଆଉ ଏନକା ନା ମାକଡ଼ ମାନେ ଆଇଲେ ସବୁ ଆମ୍ ଖାଇ ଦଉଛନ୍। ଇଟା ଅଷାଢ଼ିଆ ଆମ୍ ଏଛେନ୍ ତକ୍ ଥିସି ଆମର୍ ଗଛେ, ଆଉ ପାଚେନି ଆମର୍ ଗଛେ, ମାନେ ପାଚସି ବାକି ବହୁତ ଲେଟ୍‌ରେ। ତ ଆମେ ସେଟାକେ ନା ତୁଲିକିନା ଇଟା ଆମେ ପଚାମୁ ଆଉ ଖାଏମୁ। ପାଚଲେ ନା ବହୁତ ମିଠା ଲାଗ୍ସି ଆମ୍, ଆଉ କଚା ଥିଲେ ଖଟା ଖଟା ଲାଗ୍ସି। ତ ଏଇନା ଆମେ ସବୁ ଆମ୍‌କେ ତୁଲି ପକଉଥିଲା। ଇଟା ମୋର୍ ମାଉସୀ ଘରେ ଅଧା ନେବେ ଆଉ ଆମେ ଅଧା ରଖମୁ ବୋଲି ଇଟା ସବୁ ମୋର୍ ଭାଇକେ ଚଘେଇଥିଲୁ ସବୁ ଆମ୍‌କେ ତୁଲ୍ ବୋଲିକିନା। ଆଉ ଏନକା ଦେଖୁନ୍, ଆମର୍ ଗ୍ୟାସ୍ ବି ନସି ଯାଇଥିଲା, ଗୁଟେ ସାଇଡ୍ ଜଲୁ ନି ଥିଲା। ତ ଏଇଟା ଆମେ ଗ୍ୟାସ୍ ବନାବାର୍‌କେ ବି ଡାକିଥିଲୁ। ଡାକିଥିଲୁ ମତଲବ ଯେନ୍ ବୁଲେଇ ଆଏସନ୍ କି ନି ହେନ୍ତା, ଆଉ ଘରକେ ଡାକିଥିଲୁ। ଆମେ ଦୁକାନକେ ନେମୁ ବୋଲି ଭାବୁଥିଲୁ, ଲେକିନ୍ ଆସିଛେ ବେଲେ କାଁଜେ ହେଲେ ଦୁକାନ ନେମୁ, ଆସିଛେ ବେଲେ ଇନ ବନେଇ ଦଉଁ ବୋଲିକିନା ଏଇଟା ବନେଇ ଦଉଥିଲେ, ଆମର୍ ଘରକେ ଡାକିଥିଲୁ। ଆଉ ଏନକା ଆମ୍ ଝଡ଼ାଲି ଯେ ମତେ ସେ ଲାଇଟ୍‌ଟା ବହୁତ ଥିଲା, ମୁଇଁ ତାହାକେ ବୋହି ନି ପାରୁଥିଲି, ତ ଥୁଇକିନା ରଖିଦେଲି ଫିର୍ ଯାଇକିନା। ତାରପରେ ଫିର୍ କିଛି ବେଲ୍ ଗଲା ପରେ ଇଟା ଆମେ ବାହାରି ଯାଇଥିଲୁ, ମୁଇଁ ଆଉ ମୋର୍ ନାନୀ କରି ମୋର୍ ମାଉସୀ ଘର୍। ମୋର୍ ମାଉସୀ ଆସିଥିଲେ ବେଲେ କହେଲେ, ଯାଉଁ ଯିମା ଗୋଲଚକନିକେ, ମୀନା ବଜାର ଆସିଛେ ବୋଲିକିନା। ଆଉ ଇଥର ଆମେ ରଥଯାତ୍ରା ବି ଦେଖି ନି ଯାଇ, ମାନେ ଆଉ ଥରେ ଯେନ୍ 10 ଦିନ ପରେ ଯେନ୍ ହେସି ରଥଯାତ୍ରା, କାଏଁଯେ କି ଆମର୍ ଇନ ବିହା ଗୁଟେ ବି ଥିଲା, ତ ଯାଇ ନି ପାରି। ଆଉ ପହେଲା ରଥଯାତ୍ରା ତ ଦେଖଲେ ଆପଣମାନେ, ଗାନ୍ଧୀ ଛକ୍ ଯାଇଥିଲୁ, କେତେ ଭିଡ଼ ହେଇଥିଲେ ଯେ। ତ ମୋର୍ ମାଉସୀ କହେଲେ, ଯାଉଁ ଯିମା, ମୀନା ବଜାର ଆଇଛେ, ବୁଲି ବୁଲା କିନା ଆସ୍ମା ବୋଲିକିନା। ତ ଇଟା ମୁଇଁ ଆଉ ମୋର୍ ନାନୀ କରି ଫେର୍ ସେ ବାହାରି ଗଲୁ ଇଟା। ଆଉ ଇନ ଭିଡ଼ିଓ କରି କହିଥିଲି ଯେ ଦେଖୁନ୍, କ୍ୟାମେରାକେ ନେଇକିନା ମୋର୍ ମୁହଁ ଭିତରେ ବୁଡ଼ବୁଡ଼ି ଦଉଥିଲା ପୁରା। ଫିର୍ ଆମେ ଘରକେ ଗଲୁ, ଟିକେ ରେଷ୍ଟ କଲୁ। ତାରପରେ ଫିର୍ ଇଟା ଆମେ ମୀନା ବଜାର ପଲେଇ ଆସିଥିଲୁ। ଆଉ ବହୁତ ବଡ଼ଟେ ମୀନା ବଜାର ବି ଆସିଛେ, ଆଉ ବହୁତ ଭିଡ଼ ବି ହେଇଥିଲେ, କାଏଁଯେ କି ଆଜିକା ଥିଲା ସଣ୍ଡେ। ତ ଇନକା ମାଉସୀ ଘରର୍ ସାଙ୍ଗେ। ତାର୍ ପରେ ଫିର୍ ଆମର୍ ଗିନା ବିଛନା ସରିଗଲା, ଆଉ ଇନକା ଟାଇମ୍ ହଉଥିଲା 10। ଇନକା ଆମେ ପଲେଇ ଆସିଥିଲୁ ଗୁଟେ ହୋଟେଲକେ, ଆଉ ଆମେ ମୀନା ବଜାରରେ ନା କିଛି ମାନେ ଖୁଆଖୁଇ ନି କରି, ଇଟା ଆମେ ଗୁଟେ ହୋଟେଲକେ ଯିମୁ, ସେନୁ ବସିକିନା ଖାଇମୁ ବୋଲି ଭାବୁଥିଲୁ। ଫିର୍ ଟାଇମ୍କେ ଦେଖଲୁ ହେଲେ ପାର୍ସଲ୍ କରିକିନା ନେଇଯାଉଁ ବୋଲି ଭାବଲୁ, ଆଉ ଇନକା ଆମେ ମଞ୍ଚୁରିଆନ୍, ଚାଉମିନ୍ ପ୍ୟାକିଂ କରି କହୁଥିଲୁ। ଆଉ ସୋ ଫ୍ରେଣ୍ଡସ୍, ଆଜି ଲାଗି ଏତେ। ଫିର୍ ନେକ୍ସଟ ଭିଡ଼ିଓରେ। ଯଦି ଭିଡ଼ିଓ ଭଲ୍ ଲାଗିଥିବା ଲାଇକ୍, କମେଣ୍ଟ, ସେୟାର କରି କେହି ନି ଭୁଲବ। Thank you.